ଇ ଭିଡିଓଟା ଥିଲା ଶୁକ୍ରବାର ଦିନର, ଆଉ ଇଟା କିନି ବଥଲାରେ ମନ୍ଦିର ପ୍ରତିଷ୍ଠା ଚାଲିଥିଲା, ଆଉ ଇଟା ଲାଷ୍ଟ ଦିନ ଥିଲା, ପୂର୍ଣ୍ଣାହୁତି ଥିଲା ଆଜି। ତ ଇଟା ପାରାୟଣ ହଉଥିଲା ଏଠାନେ। ଆଉ ଦେଖୁନ୍, ଇଟା ମୋର୍ ବହେନ୍ ଘରେ ବସିଛନ୍ ଇନ, କର୍ତ୍ତା ହେଇଥିଲେ। ତ ଇମାନେ ଆଜି ପୂର୍ଣ୍ଣାହୁତି ପଡୁଛେ ଇଟା। ଆଉ ପାରାୟଣରେ ତ ହେନ୍ତା ହିକା ଡ୍ୟାନ୍ସ ଫ୍ୟାନ୍ସ ବି ହେସି, ନଚାନୁଚି ବି ଚାଲସି ଭଜନରେ। ତ ସମସ୍ତେ କେନ୍ତା ନାଚୁଛନ୍ ଦେଖୁନ୍, ପୁରା ମାତି ଯାଇଛନ୍। ଆଉ ନାଚବାର୍ ଥି ଭକ୍ତିରେ ପୁରା ଲାଗି ପଡିଛନ୍। ତାପରେ ଏଇଟା ଦେଖୁନ୍ ମନ୍ଦିର ଏ, ଯେନ୍ଟା କି ରାମ ମନ୍ଦିର। ଆଉ ଏଇଟା ପ୍ରତିଷ୍ଠା, ଇ ମନ୍ଦିର ପ୍ରତିଷ୍ଠା ଥିଲା। ଆଉ ଏଇଟା ଆଜି ଲାଷ୍ଟ ଦିନ ଥିଲା, ମୁଇଁ ହେତେ ଦିନୁ ଯାଇ ନି ପାରଥି, ଲାଷ୍ଟ ଦିନ ଏକା ଗଲି। ଆଉ ଭଲ୍ ଲାଗଲା ବି, ପୂର୍ଣ୍ଣାହୁତି ପଡଲା ବେଲେ ଗଲି, ମନ୍ଦିର ମହାପୁରୁ ବସାଲା ବେଲେ ଗଲି, ଭଲ୍ ଲାଗଲା, ଖୁସି ଲାଗଲା। ତ ଦେଖୁନ୍, ସେନୁ ପଲେଇ ଆସଲୁ, ମନ୍ଦିର ମହାପୁରୁ ବସେଇ ସାରଲା ପରେ ଏଇଟା ଇନ କୀର୍ତ୍ତନ ହଉଥିଲା। ଏଇଟା ବି ଆଜି ଲାଷ୍ଟ ଥିଲା, ସବୁ ଲାଷ୍ଟ ଥିଲା। ତ ଏନକେ ବି ଏଇଟା ପଲେଇ ଆଇଲୁ, ପ୍ରହରୀ ହଉଥିଲା, ଆଉ ଇନ ପ୍ରହରୀ ବି ଚାଲିଥିଲା। ଆଉ ଇନ ବି ଇହାଦେ ପୂର୍ଣ୍ଣାହୁତି ପଡ଼ବାର୍ ଥିଲା ସନ୍ଧ୍ୟାରେ। ଆଉ ବହୁତ ଭଲ୍ ଲାଗଲା ସବୁ ପ୍ରୋଗ୍ରାମ ମାନେ ଦେଖିକିରି। ତାପରେ ଲାଷ୍ଟରେ ନା ଇନ ମୀନା ବଜାର ବି ଆସିଥିଲା, ବାକି ମୁଇଁ ମୀନା ବଜାରକେ ନି ଯାଇନ ରାତି। ଆଉ ତ ମୀନା ବଜାର ବି ଆସିଥିଲା, ଆଉ ସବୁବେଲେ ଭୋଗ ବି ଦିଆ ହଉଥିଲା, ଅନ୍ନ ଛତ୍ର ବି ଥିଲା, ବଢ଼ିଆ ଲାଗୁଥିଲା ସବୁ, ଆଉ ବହୁତ ଭଲ୍ ଲାଗଲା। ତାପରେ ଦେଖୁନ୍, ଇଟା ଇନ ପୂର୍ଣ୍ଣାହୁତି ପଡୁଛେ। ଇଟା ଯେନ୍ଟା ସେ ଯଜ୍ଞକର୍ତ୍ତା ମାନେ ସମସ୍ତେ ଇଟା ବସିଛନ୍, ଯେନ୍ ଯଜ୍ଞ ହଉଥିଲା, ମେନ୍ ଯଜ୍ଞ, ସେଟା ଇଟା ଯଜ୍ଞକର୍ତ୍ତା ମାନେ ସବୁ ବସିଛନ୍। ଆଉ ଇନ ଯଜ୍ଞ ବି ଚାଲିଥିଲା। ତ ଇଟା ପୂର୍ଣ୍ଣାହୁତି ଆଜି ସବୁଥିର ପଡଲା, ଇଥର ବି ଯଜ୍ଞର ବି ପୂର୍ଣ୍ଣାହୁତି ପଡଲା। ତାପରେ ଇଟା ଯେନ୍ କଲସ ମାନେ ଆନିଥିଲେ, ସବୁ ଇଟା ଉହ୍ଲାଲେ ରାତି। ଆଉ ପୁରା ରାତି ହେଇଗଲା ସବୁ କରୁନ୍ କରୁନ୍। ତାପରେ ଦେଖୁନ୍, ରାତି ଇଟା ବୈଠକି ଚାଲିଥିଲା। ଆଉ ଇଟା ଆମେ ଦେଖି ଯାଇଥିଲୁ ବୈଠକି, ଆଉ ବୈଠକି ବି ବହୁତ ବଢ଼ିଆ ଲାଗଲା। ଆଉ ମୁଇଁ ତ ନି ଦେଖିଥେ କେବେ, ପହଲା ଦେଖିଲି ବୈଠକି କେନ୍ତା ହେସି। ଆଉ ବହୁତ ବଢ଼ିଆ ଲାଗଲା, ସୁନ୍ଦର ସୁନ୍ଦର ଭଜନ ମାନେ ଗାଇଲେ, ଆଉ ବହୁତ ଭଲ୍ ଲାଗଲା। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ଫଲୋଟେ କରବାର୍ ଲାଗି ନି ଭୁଲବେ, ଫଲୋଟେ କରିଦେବେ, ଲାଇକ୍ଟେ, କମେଣ୍ଟଟେ କରବାର୍ ଲାଗି ବି ନି ଭୁଲବେ, ସବସ୍କ୍ରାଇବଟେ ବି କରିଦେବେ।